ଆମର୍ ଇ କୋଶଲ ମାଟିର କଲାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ମାମୁଁ ଗୋ ମୋର, କେଡ଼େ ଉତ୍ପାତ ମରି ଯାଉଛନ୍। ମାମୁଁ ଗୋ, ମୋର୍ ନାଁ ଯଦି ପଚରଉଛ, ଏ ପିଲା କହୁଛେ ଖୁଲି। କହିଦେ, କହିଦେ। ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ମାମୁଁ ଗୋ, ମୋର୍ ନାଁ ତ ଅଲଗା ଅଛେ ଗୋ ପିଲା। ହେଲେ ହେ ରସିଆ ପିଲାମାନେ ମତେ କାଁ ବୋଲି ଡାକସନ୍ ଜାନିଛ? କାଁ ବୋଲି ଗୋ? ଆରେ ଡାକସନ୍ ମତେ ଇ ମୋର୍ ଗଲାର ମାଲି। ଆରେ ମା, ବୋଲବେ ନେ, ବୋଲବେ ନେ। ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଆର୍ ଡାକସନ୍ ମତେ ଚହଟ ମଲି। ମାମୁଁ ଗୋ, ହେନ୍ତା ହେଲେ କହି ଦଉଛେଁ ଗୋ ପିଲା। ଆର୍ ଜାନି ଜାନି ନା ପଚାର। ହଏ ଗୋ ମୋର୍ ମାମୁଁ ଗୋ ମୋର। ଜାନି ଜାନି ନା ପଚାର, ହଏ ଗୋ ମୋର୍ ମାମୁଁ ଗୋ ମୋର, ଏ ପିଲା କହୁଛେ ଖୁଲି। ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଡାକସନ୍ ମତେ ଚହଟ ମଲି। ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ଡାକସନ୍ ମତେ ମଲି ଆଲି। ଆର୍ ତମେ ତ ବଡ଼ା ଲୋଭାର, ଆର୍ ହଉଛ ଗୋ ଘରର। ତମେ ତ ବଡ଼ା ଲୋଭାର, ହଉଛ ଗୋ ଘରବର। କହିଲେ ଯାଇ ନାଇଁ ତ ଭୁଲି। ମାମୁଁ ଗୋ, ଆର୍ କହିଦେଲେ ନାଇଁ ଯ ତ ଭୁଲି। ମାମୁଁ ଗୋ, ଏ ପିଲା ଶୁଣୁଥ ଗୋ, ଶୁଣୁଥ ଗୋ। ନାଁଟା ମୋର୍ ମଲି ଆଲି। ଏ ମାମୁଁ ଶୁଣୁଥ ଗୋ, ଶୁଣୁଥ ଗୋ। ଡାକସନ୍ ମତେ ଚହଟ ମଲି। ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା, କାଣା ଜାନିଛ? ମାମୁଁ ଗୋ, କହିଦେମି ସତେ। ମାମୁଁ ଗୋ, ଆର୍ ନାଁଟା ମୋର୍ ଯଶୋବନ୍ତ, ମା ପିତାରେ ଘର। ଆର୍ ପଞ୍ଚାୟତ ଆମର୍ ମାମୁଁ ସତେ କଇଲା ପଥର। ଆର୍ ନାଁଟା ମୋର୍ ଯଶୋବନ୍ତ, ମା ପିତାରେ ଘର। ଆର୍ ପଞ୍ଚାୟତ ଆମର୍ ମାମୁଁ ସତେ କଇଲା ପଥର। ଆର୍ ଥାନା ଆମର୍ ମାମୁଁ ଅଟେ ସରପୁର, ଥାନା ଆମର୍ ମାମୁଁ ଅଟେ ସରପୁର। ମନ୍ କହେଲେ ଆଇବ ବୁଲି। ନାଇଁ କରେ ବା। ଆର୍ ଥାନା ଆମର୍ ମାମୁଁ, ଆର୍ ଅଟେ ସନପୁର। ଏ ପିଲା ବକ ବୁଲି। ଆରେ! ମାମୁଁ ଗୋ, ଯଦି ଦିବ ତମକୁ କାଣା ଦେମି ଜାନିଛ? ଏ ମା, କାଣା ଦେବ ଗୋ? ଆମର ନନୀ। ହଁ, ହଁ। ଆର୍ ତମକୁ ଦେବେ ରସମହୁଲି। କାକରା ତୁଟେ କେ ସତି ଯିବା ରେ ମା। ହେନ୍ତା କାହେଁ ରେ, ଆମର ନନୀ କେନ୍ତାଟା ଜାନିଛ? କେନ୍ତାଟା? ଆର୍ ଆମର ନନୀ ସେ ଗୁଲାପି ଗାଲି। ଇଟା ସେ ତମର ନନୀ। ହଁ। ଆଗେ ମୋର ନନୀ। ହେନ୍ତା ନାଇଁ ଗୋ ପିଲା, ଏ ମାମୁଁ ଶୁନ ତ ଗୋ, ଶୁନ ତ ଗୋ। ଆର୍ ଡାକସନ୍ ମତେ ଚହଟ ବୋଲି। ମାମୁଁ ଶୁନ ତ ଗୋ, ଶୁନ ତ ଗୋ। ଡାକସନ୍ ମତେ ଗଜାର ଆଲି। ହେତି ଲାଇନ୍ ଶୁନଲେ ମହାପ୍ରଭୁ, ମୁଇଁ ଇହାଦେ ଜାନଲି ନ। ହଁ। ମାମୁଁ ଗୋ, ଏନ୍ତା ହେଲେ ଶୁନବେ କାଁ? ନାଇଁ କାଁ? ହେଲା, ହେଲା ବେଲକେ, ହେଲା, ହେଲା ବେଲକେ, ମଲକି ଦଉଛେ ଆର୍ କାଁ? ହଁ। ଯେନ ନିଲେ, ହଁ, ଗୁଟେ କଥା ଲୋ ବନି, ମୋର୍ ନାଁ ତ କହିଦେଲି ନା, ଯେନ୍ ପଚରାଲି ମାମୁଁ ଘରେ। ଆର୍ ହେଲା କାଁ ଯେ, ଯ ପଛରେ ଗିରା ବଜ। ମାମୁଁ ଗୋ, ହେଲା କି ନାଇଁ ଗୋ? ମନ ନି ହେବା ତାର୍ ରେ ମା। ମା, କେନ୍ ଗଲେ ନାଇଁ ଛାଡ଼ବା? କାଁ? କେନ୍ ଗଲେ ଛାଡ଼ବା? ଆଜି କାଲି ଆର୍ ଚାର୍ ଆଙ୍ଗଲିଆ ନି ଚଲବା ନ ରେ ମା। ଚାର୍ ଆଙ୍ଗଲିଆ ବୋଇଲେ? ସେ ଭୁଟ ଭଟୁ ଆର୍ ନି ଚଲବା। କେନ୍ ଚଲୁଛେ? ଆଜି କାଲି ସେ ଲମ୍ହାଟା। ତତେ ଲାଜ ନାଇଁ। ସେ ଆଧାର କାର୍ଡ, ଆଧାର କାର୍ଡଟା କହ, ଆଧାର କାର୍ଡ, ହଁ। ହେ ବହୁ। ବହୁ ଲୋ, ହେନା ପରେ ନି ଚଲେ ରୋ। କେନ୍ ନା ଚଲବା? ଇ କେନ୍ ଆସିଛ, ଇନ ନା ପରେ କହେଲେ ମାମୁଁ ନାଇଁ ଛାଡ଼ବେ। ଇନ ନା କହେଲେ ଯାଇ। ହଏ। ସତେ କେଁ? ହଁ। ଇନ ନା କହିଦେମା ତାହେଲେ ନାଇଁ କେଁ? ହଏ। ସତେ। ନନି ଲୋ। ଓ। ସତେ କହେମା। ହଁ, ଚିନ୍ତା ନା କର, ମୁଇଁ ଅଛେଁ। ହେନ୍ତା କେଁ? ଆର୍ ଶୁଣ ବିଦୁଷ ଘେ, ଆର୍ ରାଧା ଅକ୍ଷର ସାରାଂଶ। ନନି ଲୋ, କହେମା ତାହେଲେ ମାମୁଁ ଘରକୁ ନାଇଁ କାଁ? ସତେ? ହେନ୍ତା କେଁ? ମାମୁଁ ଗୋ, କହିଦେମା ତ, ଶୁଣ ବିଦୁଷ ଘେ। ରାଧା ଅକ୍ଷର ସାରାଂଶ। ରା ଅକ୍ଷରେ ରାରି ଅର୍ଥକୁ ବିଚାରି। ରା ଅକ୍ଷରେ ନାରୀ ଅର୍ଥକୁ ବିଚାରି, ଅର୍ଥକୁ ବିଚାରି। ନନି ଲୋ, ଆର୍ ଧା ଯେ ଗୋଟେ ପୁରୁଷ। ଶୁଣ ବିଦୁଷ ଘେ। ରାଧା ଅକ୍ଷର ସାରାଂଶ। ମାମୁଁ ଗୋ, ତୁମେ ମୋର୍ ମାମୁଁ କାଁ? ମାମୁଁ ଗୋ ବଏଲି। ଇଟା ତମର ମାମୁଁ। ହେନ୍ତା ନାଇଁ ସେ। ଆର୍ ମୁକ୍ତି ଧାମ ଥା ଯେ ଗମନ। ରାଧା ଅଟେ ଆରାଧନା। ପୁଣି ରାଧା ଅର୍ଥ ବିଶାଖା ନକ୍ଷତ୍ର। ଅଥର୍ବ ବେଦରେ ସିନା। ରାଧା ମିଶି ନାଥ ଯେ କହିছে। ଆଚ୍ଛା, ଆଚ୍ଛା। ରାଧା ମିଶି ନାଥ ଯେ କହିଛି, ରାଧା ଯେ କହିଛି। ମାମୁଁ ଗୋ, ଆର୍ ବାୟୁ ପୁରାଣର ରହସ୍ୟ। ଶୁଣ ବିଦୁ ସଙ୍ଗେ। ରାଧା ଅକ୍ଷର ସାରାଂଶ। ଆର୍ ଗୁଟେ କଥା କାଣା ଜାନିଛ ଗୋ ମାମୁଁ? କହମି ତ, ସତ କହିଦେମି। ଆର୍ ରା ଅକ୍ଷରକୁ ଉଚ୍ଚାରଣ କଲେ ମୁକ୍ତି ହୁଏ ପ୍ରାପତି। ଧା ଅକ୍ଷରରେ ରହିଥାଇ ଗଲେ ବିଷ୍ଣୁ ପାଦେ ଲୀନ ହୋନ୍ତି। ରାଜନୀ ତାର ଅର୍ଥା ଯେ ନିର୍ବାଣ। ରାଜନୀ ତାର ଅର୍ଥା ଯେ ନିର୍ବାଣ, ଅର୍ଥା ଯେ ନିର୍ବାଣ। ନନିଲ, ଆର୍ ଅର୍ଥକୁ କରେ ପ୍ରକାଶ। ଶୁଣ ବିଦୁ ସଙ୍ଗେ। ରାଧା ଅକ୍ଷର ସାରାଂଶ। ନନିଲ, ଆର୍ ଗୁଟେ କଥା କାଣା ଜାନିଛ? ଆମର ଗାମା ଦାଦା ଘରକେ ଦେଖ, ଆର୍ କହ କି ସୁଦାମ ନାୟକ ଅଧମ। ଉଗ୍ରସେନଙ୍କର ଗୁରୁ। ଚରଣ ତାଙ୍କର କୋଟି ନମସ୍କାର। ଏ ଶିକ୍ଷା ତାଙ୍କର କୃପାରୁ। ବ୍ରହ୍ମ ବୈବର୍ତ୍ତ କୃଷ୍ଣ ଜନ୍ମ ଖଣ୍ଡ। ବ୍ରହ୍ମ ବୈବର୍ତ୍ତ କୃଷ୍ଣ ଜନ୍ମ ଖଣ୍ଡ, କୃଷ୍ଣ ଜନ୍ମ ଖଣ୍ଡ। ମାମୁଁ ଗୋ, ବ୍ରହ୍ମ ବୈବର୍ତ୍ତ ପୁରାଣ କୃଷ୍ଣ ଜନ୍ମ ଖଣ୍ଡରେ ଅଛି। ହେଲେ ତାର ଅଧ୍ୟାୟ କେତେ ଜାନିଛ? କେତେ ଗୋ? କହମି ତ। ହଁ, ହଁ। ଆର୍ ଅଧ୍ୟାୟ ଯେ 39। ଶୁଣ ବିଦୁଷକେ। ରାଧା ବାକ୍ୟର ସାରାଂଶ। ନନୀ ଲୋ, ଏ ନନୀ, ଗୁଟେ କଥା ଲୋ ବଇନି, ମାମୁଁ ଘରକୁ ଇହାଦେ ଯେନ୍ କହିଦେଲା, ହେଲା କାଁ, ଯ ପତ୍ରିକାରେ ଆବ ଯ। ମାମୁଁ, ହେଲା ପିଲା। ହେଲା ବୋଲେ ନେଇ ଛାଡ଼ବେ, ଯ କହବ ଯ। ଠିକ୍ ଅଛି, ନାଇଁ, ନାଇଁ ଛାଡ଼ବ, ପିଲା ସମୟ ବି ଗଲାନ। ହେ, ମୁନୁ ନାଇଁ ହେଇପାରେ। କାଁ ହେଲା ଯେ ନାଇଁ ହେଇପାରୁଛେ? ଆଧି ନାଇଁ ହୁଏ। ତତେ ଯେବେ ହେନ୍ତା କାଏଁ? ଯେ ମାମୁଁକୁ କାଁ କଲା ତମକୁ କହୁଛୁ ଜାଣିଛ ଗୋ ପିଲା? ଆରେ ହେଇଛେ ଓଙ୍କାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ଆର୍ କେ ବାବୁ ଚୁର। ହେ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ଏ ମୋର୍ ମାମୁଁ ଗୋ। ଏ ମୋର୍ ଅହଁକିରିଆ 6 କେଜି ଗୋ। ଆର୍ ନେଇ ଛାଡ଼ ଗୋ। ଆର୍ ନେଇ ଛାଡ଼ ଗୋ ଖଣେ ଦୂର। ଆର୍ ଘେଗିଛେ ଅଙ୍କାର ଲାଗୁଛେ ଡର। ଆର୍ ଗଲା ବେଲେ ମତେ ଘେପାକୁ ଚୁର। ଆର୍ ଘେଗିଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ମତେ ଘେପାକୁ ଚୁର। ଏ ମାମୁଁ ଗୋ ମୋର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ତୋର୍ ବାଁ ହାତରେ ବୁଡ଼ିଆ ମାରୁଛେ, ତୋର୍ ବାଁ ହାତରେ ବୁଡ଼ିଆ ମାରୁଛେ, ଏ ମୁଇଁ କରୁଛେ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ ଖଣେ ଦୂର। ମାମୁଁ ଗୋ, ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ? କି ଗାଁର୍ ପିଲେ ମାମୁଁ ଖେତ୍ ପତିଆ ଉଠେଇ ନେବେ କହିନୁ। ଆର୍ 16 ଯାଇ କରି 17 ହେଲାନ, କେନ୍ତା ତୁଇ ନାଇଁ ଜାନୁ? କି ଗାଁର୍ ପିଲେ ମା ବଡ଼ ଖେତ୍ ପତିଆ ଉଠେଇ ନେବେ କହିନୁ। ତୋର୍ ପାହା ତଲେ ମୁଡ଼ିଆ ମାରୁଛେଁ, ତୋର୍ ପାହା ତଲେ ମୁଡ଼ିଆ ମାରୁଛେଁ, ଏ ମୁଇଁ କରୁଛେଁ ଲକ୍ଷେ ଜୁହାର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନି ଛାଡ଼ ଗୋ କୋଡ଼େ ଦୂର। ଆର୍ କେନ୍ତା କରି ଆମେ ଏକେଲା ଯିମୁ, ନି ଛାଡ଼ ଗୋ କୋଡ଼େ ଦୂର। ନନିଲେ ଗା, ଗୁଟେ କଥା ଲୋ ବନି, କାଣା ଜାନିଛ? କହେମି ତ, ନାଇଁ କହେ ନ ଥାଉ। ହେଲେ ଗୁଟେ କଥା, ଆର୍ ଫୁଲ୍ ଫୁଟିଥିଲା ଭମର ମାନେ, ଗୁତି ତନ ଚାବୁକା। ସକାଲ ପାଖୁନ୍ ପାଖୁନ୍ ଚୁମି ନେବେ ମକୁ କେ କି ନାଇଁ ବର୍ଷା। ଆର୍ ଫୁଲ୍ ଫୁଟିଥିଲା ଭମର ମାନେ, ଉତି ତନ ଚାବୁକା। ସକାଲ ପାଖୁନ୍ ପାଖୁନ୍ ଚୁମି ନେବେ ମକୁ କେ କି ନାଇଁ ଆମର ଶାଖା। କି ଅନ୍ଧାର ରାତି ଦୁରୁକେ ମୋର୍ ଛାତି, ଅନ୍ଧାର ରାତି ଦୁରୁକେ ମୋର୍ ଛାତି, ମତେ ଲାଗୁଅଛେ ବଡ଼ା ଡର। ନନିଲୋ, ସେଇ ରାମାୟଣ କଥା ଜ୍ଞାନ କରିଛ। ରାବଣ କେଡ଼େ ବଡ଼ ଲୋକଟେ, ସେ ଗୋଟିଏ ବ୍ରାହ୍ମଣ ପୁତ୍ର, ସେ ବି ହଉଛେ ଗୋଟିଏ ବ୍ରାହ୍ମଣ, ଜାଣିଛ କି ନାଇଁ? ମୋର୍ ଆଡ଼େ ଦେଖ, ଆଙ୍କୁଟରା ଟୁରି କେନ୍ ଆଡ଼େ ନାଇଁ କର। ହଁ, ରାବଣ ହଉଛେ ଗୋଟିଏ ବ୍ରାହ୍ମଣ ପୁତ୍ର, ତାର ଗୋଟିଏ ଗୋଟିଏ ମୁହୂର୍ତ୍ତକେ ଗୋଟିଏ ଗୋଟିଏ ରୂପ ବାହାରସି, ଜାଣିଛ କି ନାଇଁ? ଗୋଟିଏ ମୁହୂର୍ତ୍ତରେ ଗୋଟିଏ ରୂପ। ହଁ ଲୋ ନନି, ସତେ। ହେଲେ ସେ ତାକେ ବାଲି ଚାପି ଦେଇଥିଲା। ବାଲି ହଉଛେ କିଏ? ରାବଣ ନୁ ସେ ସାନ ହେବା ବୟସ୍କରେ, ବୟସରେ ସାନ ହେବା। ହେଲେ କାଁ କରବ? ଜିମ୍ ଯାଉଥିଲା, ଜିମ୍ ଯାଉ କି ଜାଣା କରୁ, କାଁ କରବ? ତାର ଜିମ୍ଟା, ତାର ତାକତଟା ରହେଲା କାଁ? ସେ ଚାପି ଦେଇଥିଲା। ହେନ୍ତା ଯଦି ଗର୍ବ ଅହଙ୍କାର କରବ, ସବକୁ ଯଦି ମୁଇଁ ଡରାମି ବଲବ, ନାଇଁ, ସେ ରାମଚନ୍ଦ୍ର ଭଗବାନ ସେଇ ରାବଣଙ୍କୁ ଯେନ୍ତା ଧ୍ୱଂସ କରିଥିଲେ, ହେନ୍ତା ସବକୁ ମୁଇଁ ନାରଖାର କରମି ବଲିକିରି କେତେବେଲେ ନାଇଁ ଭାବବ। ମନୁ ଆର୍ କେହେ ନାଇଁ ନ ବଲିକରି ନାଇଁ ଭାବବ, ଜାନିଛ କି ନି? ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ଜାନିଛ? ଆର୍ କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ମୋର୍ ପିଲା ଗୋ, କେନ୍ତା କରି ଆମେ ଏକେଲା ଯିମୁ, ନେଇ ଛାଡ଼ ଗୋ କୋଡ଼େ ଦୂର। ଛୁଆର ବୁଆ, ଛୁଆ କାନ୍ଦଲେ। ନନୀ ଲୋ, ଏ ନନୀ, ଗୁଟେ କଥା ଲୋ ନନୀ। କାଣା? ସେଇ ବବଲି ବାଘ ଭଉଣୀ ଆସିକି କହିଛନ୍ତି ତାଙ୍କୁ। ହଁ। ମା କାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ, ଭଲ ଆନନ୍ଦ ଦେବା। ହରି ବୋଲ। ତାଙ୍କୁ ସେଇ ମା ବାଗଦେବୀ ବୀଣାପାଣି ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ, ଆନନ୍ଦ ଦେବା। ହରି ବୋଲ। ନନୀ ଲୋ, ହେଲେ ଗୁଟେ କଥା କାଣା ଜାନିଛ? କାଁ କଥା? ସ୍ୱଭାୟଂ କୋଟିଲିଙ୍ଗସ୍ୟ ସଭା ସମୁଦ୍ର ତଦ୍ୱତ୍। ଆଚ୍ଛା, ଆଚ୍ଛା, ଆଚ୍ଛା। ସ୍ୱଭାୟଂ ବସୁଧାଗାରଂ ସତ୍ୟ ଧର୍ମ ପ୍ରବର୍ତ୍ତିତେ। ହଁ, ହଁ। ଇ ସଭାରେ ଚାରି ଧର୍ମ ପରିପୂର୍ଣ୍ଣ ହୋଇକରି ଅଛେ। ମା, କେନ୍ କେନ୍ ଲୋ? ଋକ୍, ସାମ୍, ଯଜୁର୍, ଅଥର୍ବ, ଚାରଟା ଯେତେ। ଏଟା ତ ଚାରି ବେଦ କହେସନ୍। ହେଟା ନାଇଁ ସେ ଲୋ ବନି। ଜ୍ଞାନ ଥିଲେ ମୁଇଁ ଢକ ନାଇଁ ସେ। ଚାରି ଧର୍ମ ଯେନ୍ ପରିପୂର୍ଣ୍ଣ ହୋଇକରି ଅଛେ। ହେଟା ନାଇଁ ସେ ନନୀ ଲୋ, କେନ୍ଟା ଜାନିଛ? କେନ୍ଟା ଲୋ? ସତ୍ୟ, ଶାନ୍ତି, ଦୟା, କ୍ଷମା, ମତେ ଦିଅ ଚୁମ୍ମା। ନାଇଁ ସେ, ହେନ୍ତା ନାଇଁ ସେ ଲୋ ବନି। ସତ୍ୟ, ଶାନ୍ତି, ଦୟା, କ୍ଷମା ଚାରି ଧର୍ମ ତ ପରିପୂର୍ଣ୍ଣ ହୋଇକରି ଅଛେ। ହେଲେ ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନୌକା ଦରକାର। ସତେ କେଁ? ଇ ସଭା ସମୁଦ୍ର ପାରି ହେବା ଲାଗି ଗଲେ କେନ୍ ନୌକା ଦରକାର ଜାନିଛ? ଇ ସଭା ସମୁଦ୍ରରେ ପାର ହେବା ଲାଗି ଗଲେ ବହୁ ମୁଡ଼ ଗାଜି କରି। ବହୁତ ରି ଯେତେ ଜାନିଛନ୍ ନାଇଁ କହନ, ହେନ୍ତା ନାଇଁ ସେ ଲୋ ବନି। ହେଲେ କଳି ଯୁଗରେ ପାରି ହେବା ଲାଗି ଗଲେ କେନ୍ ନୌକା ଦରକାର କହିଦେମା। କେନ୍ ନୌକା ଲୋ? ସେଥିର୍ ଲାଗି କବି କଥାଟି ଲେଖିଛନ୍। କାଁ ବୋଲି? ନନୀ ଲୋ, ସଭା ସମୁଦ୍ର ପାରି ହେବା ଲାଗି ଗଲେ ଗୋଟିଏ ନତମସ୍ତକ ଦରକାର। ସତେ କେଁ? କିମ୍ବା କଳି ଯୁଗରେ ପାରି ହେବା ଲାଗି ଗଲେ ସେଇ ପ୍ରଭୁ ନାଇଁ, ସେ ପ୍ରଭୁ ହରି ନାମ ଶବ୍ଦ ଜପିକରି ଆମକୁ ଆଗକେ ଯିବାର ପଡବା। ଓହୋ। ସତେ ଲୋ ବନି, ସେଇ ପ୍ରଭୁ ହରି ନାମ ଶବ୍ଦ ଜପିକରି ଆଗକେ ଯିବାର ପଡବା। କେନ୍ତା ପ୍ରକାର ଜାନିଛ? କେନ୍ତା ପ୍ରକାର ଲୋ? କହମା ତାହେଲେ, ଆର୍ ଭଜୁ କେ ନା ରାମ ନାମରେ କୁମର, ବୋଲୁ କେ ନା ରାମ ନାମ। ଆର୍ ଭଜି ନ ପାରିଲେ କଳ ଚନ୍ଦ୍ରମାରେ, ଆର୍ ବାନ୍ଧି ନେବ କାଳ ଯମ। ସତେ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା, ରଖିବ ପାଚିଲା, ଆର୍ ଦେବ ଯେ ଦାରୁଣ ଦୁଃଖ। ଆରେ ପାଗଳା ମନ। ସେ ପ୍ରଭୁଙ୍କୁ ଯଦି ନାଇଁ ଜପଲୁ, ପ୍ରଭୁ ଯଦି ଦୟା ଆଶୀର୍ବାଦ ନାଇଁ କଲେ, ଆର୍ ସତେ କାନ୍ଦୁଥିବୁ ରାତି ଦିନରେ। ଆରେ ପାଗଳା ମନ, ମୋର ମୂଢ଼ ଜ୍ଞାନ। ନନୀ ଲୋ, ଆର୍ ଭଜୁ କି ନା ରାମ ନାମରେ କୁମର, ବୋଲୁ କି ନା ରାମ ନାମ। ଭଜି ନ ପାରିଲେ କୂଳ ଚନ୍ଦ୍ରମାରେ, ବାନ୍ଧି ନେବ କାଳ ଯମ। ଆର୍ ସେହି କାଳ ଯମ ବଡ଼ ଦାରୁଣରେ, ନ ଜାଣଇ ଦୁଃଖ ସୁଖ। ଆର୍ ବାଛି ନେବ କଞ୍ଚା, ରଖିବ ପାଚିଲା, ଦେବ ଯେ ଦାରୁଣ ଦୁଃଖ। ଆରେ ପାଗଳା ମନ, ନୀତି ଭଜୁଥାନ୍ତି ହରି ନାମରେ, ନୀତି ଭଜୁଥାନ୍ତି ହରି ନାମରେ। ଆରେ ପାଗଳା ମନ, ପାଗଳା ମନ। ହେଲେ ଗୁଟେ କଥା ମାମୁଁ, କାଣା ଜାନିଛ? କହେମି ତ, ମାତାର ଗର୍ଭରୁ ଯେନ୍ତା ଏକଲା ଆସିଥିସୁଁ ଲୋ ବନି, ତମେ ବି ଶୁନ, ହେନ୍ତା ଗଲା ବେଲେ ଏକଲା ଯିମା। ଜାନିଛ କି ନି, ଯେନ୍ତା ଉଲଗ୍ନ ଅବସ୍ଥାରେ ଆସିଛୁଁ, ହଁ, ହେନ୍ତା ଆଉ ଲଗ୍ନ ଅବସ୍ଥାରେ ଯିମା ଜାନିଛ କି ନି? ମିଛ ମାୟା ସଂସାର। ଆର୍ କେହି ନୁହେଁ କାହାର, ଖାଲି ମୋଟା ଆବରି ହେଉଥା। ନାଇଁ, ସେ କେହି ନୁହେଁ କାହାର, ସତ୍ କଥା ହେଟା। ନିଜେ ବି ଭାବବାରଟା ଖରାପ ଆଏ, ଜାନିଛ କି ନି? ଇଟା ମୋର୍ ଧନ ସମ୍ପତ୍ତି, ଇଟା ମୋର୍ ଛୁଆ ପିଲା, ଇଟା ମୋର୍ ଦଦା ଭାଇ, ଇଟା ମୋର୍ କୁଟୁମ ବାଟୁମ, ଇଟା ମୋର୍ ସାଙ୍ଗ ସାଥୀ ବୋଲିକରି ଯଦି ନିଜର ଭାବବ ବଏଲେ ସେ ନାଇଁ, ସେ ନିଜେ ଲାତ ମାରସି, ଜାନିଛ କି ନି? ନନି ଲୋ, କାଁ ହେଇଛେ ଜାନିଛ? ଆର୍ ଆଇଛୁ ଏକେଲା, ଯିବୁ ରେ ଏକେଲା, ଯିବୁ ରେ ଗୁଲଗ୍ନ ଗନି। କିହେ ନାଇଁ ତୋର୍ ସାଙ୍ଗେ ବାବୁରେ, ଚଳି ଯିବା ତୋର୍ ଦୁଇ। ଆରେ ମୂଢ଼ ଜ୍ଞାନ। ଥରେ ଭଜ ଗାଇଲେ ରାଧେ କୃଷ୍ଣ ରେ, ଥରେ ଭଜ ଗାଇଲେ ରାଧେ କୃଷ୍ଣ ରେ। ଆରେ ପାଗଳା ମନ, ପାଗଳା ମନ। ନନି ଲୋ, ଆର୍ କେତେ ବୁଝେ ବୁଝେ କରି ବୁଝାମା ଲୋ ବନି? ଓ ଯେ ନେଇ ଛାଡ଼ବେ ନାଇଁ ଯେ। ମାମୁଁ ଗୋ, ମତେ ଜର ହେଲାନ ପିଲା, ନାଇଁ ଛାଡ଼, ମୁଇଁ ଯିମି ନ। ଜର ହେଲେ ଯେ କାଣା ହେଲା ଗଲା, ନାଇଁ ହେଇପାରେ। କାଁ ହେଲା ଯେ? ବୋଲ ନାଇଁ ହେଇପାରେ ଆଜି। ହେ ବନି ହେଇପାରେ ବୋଲୁଛନ୍, ନି ବୋଲୁଛନ୍ ଲୋ। ସତେ କାଁ? ହଁ। ତାହେଲେ କେନ୍ତା କର୍ମା ଲେ ବନି? ହେତି ଲାଗି ତ ଚିନ୍ତା ପଶିଛେ। ହେନ୍ତା କାଁ? ବନେ ଛନେ ହେଲାନ। ବନେ ଛନେ ହେଲାନ। କାଁ କର୍ମା? ସିଆଡ଼େ ମହାପୁରୁକୁ ଡାକରା ଦେଲେ ବି ମହାପୁରୁ ନାଇଁ ଶୁନବାର୍ ନ। ସତେ କାଁ? ମାମୁଁ ଗୋ, ଯେନ୍ତା ସେନ୍ତା କେନେ ଛାଡ଼ ଗୋ ପିଲା, କାଁ ମା ବଳ। ବୋଲ ନାଇଁ ହେଇପାରେ। ହେନ୍ ରେ ଛାଡ଼ି ଗିରାବ। ନାଇଁ ହୁଏ। ମାମୁଁ ଗୋ, ନେଇ ଛାଡ଼ନ ଗୋ ପିଲା। ହେନ୍ତା କାଁ? ଯେ ମାମୁଁ ଗୋ, ହଏ ଗୋ, ହଏ ଗୋ, ମୋର୍ ଠୁଲିଆ ମାମୁଁ। ଆହା, ଦେଖ ଦେଖ ମୋର୍ ଖୁରିକେ। ଆଗି ଦେଖ ତ ଘା। ଆର୍ ଜଲଦି ଆସ ଗୋ, ଭୁଲା ଘରକେ ଯିମୁ। ବିଚରାର ଉସ୍ତା। ହଁ। ଜାନୁଛ ତ, ମାମୁଁ ଗୋ, ମାମୁଁ ଗୋ, ସତ ନାଇଁ ଛାଡ଼ବ ତ ଗୋ ପିଲା? ହଏ ଗୋ, ହଏ ଗୋ, ମୋର୍ ଠୁଲିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଠୁଲିଆ ମାମୁଁ। ନାଇଁ ଛାଡ଼ ଗୋ, ଆମେ ଘରକେ ଯିମୁ। ହେଇଛେ ଅନ୍ଧାର, ଲାଗୁଛେ ଗଟର, ହେଇଛେ ଅନ୍ଧାର, ଲାଗୁଛେ ଗଟର, କେନ୍ତା କରି ଆମେ ଏକେଲା ଯିମୁ? ନନି ଲୋ, ସେ ଆମର ଋତିକ, ଶ୍ରୁତି ଏବଂ ସସ୍ମିତାର ମନସ୍କାମନା ପୂର୍ଣ୍ଣ ହଉ ବୋଲି ଆନନ୍ଦ କୁମାର। ଭଗବାନ ତାଙ୍କର ଦୁଃଖ ନେଇ କରି ସୁଖ ପ୍ରାପ୍ତି କରନ୍ତୁ ବୋଲି ଆନନ୍ଦ କୁମାର। ସେଇ ମା ମାନଙ୍କର ତାଙ୍କର ସଦା ସର୍ବଦା ଖୁସିରେ ଜୀବନ ଯାପନ ବିତି ଯାଉ ବୋଲି ଆନନ୍ଦ କୁମାର। ଆଉରି ବାରି, ଆର୍ କେନ୍ତା କରି ଆମେ ଏକେଲା ଯିମୁ? ମାମୁଁ ଗୋ, ହଏ ଗୋ, ହଏ ଗୋ, ମୋର୍ ଠୁଲିକା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମୋର୍ ଠୁଲିକା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। କେନ୍ତା ହେବା? ହେନ୍ତା ନାଇଁ ସେ। ଆର୍ ଘରେ ମୋର ନାଗି ପତି ଗୋ ଗଛକେ ଯାଇଥାନ୍ତି ମାମୁଁ ଗୋ। ଲାଗୁଅଛେ ବଡ଼ା ଡର, ମୋର୍ ପିଲା ଗୋ, ଲାଗୁଅଛେ ବଡ଼ା ଡର। ଆର୍ ନନୀ ଆମର କହିଦେଲେ ଦାଦା ତାକର୍ ଜାନି ଗଲେ ପିଲା ରେ। ଦେବେ ଗୋ କେନ୍ଦୁ ପାହାର, ମୋର୍ ମାମୁଁ ଗୋ, ଦେବେ ଗୋ କେନ୍ଦୁ ପାହାର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ମହୁରୀ ରସ ତମକୁ ପିଲେଇକି ଦେମୁ। ହଏ ଗୋ, ହଏ ଗୋ, ମଠୁରୀ ଗା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମଠୁରୀ ଗା ମାମୁଁ। ନେଇ ଛାଡ଼ ଗୋ, ଆମେ ଘରକେ ଯିମୁ। ମା ପର୍ ଦୁଷ୍ଟିଆଟା ବୋଲିକରି ଆମେ କେଭେ ଜାନିଛୁଁ। ହଁ, ନନି ଲୋ, ନାଇଁ କହନ, ତମ ଲାଗି ଛୁଆ ଏନ୍ତା ହଉଛେ ଜାନିଛ। ତମେ ନାଇଁ ଖୁଆବାର ପିଆବାର କିନି, ହେଥିର୍ ଲାଗି କାନ୍ଦୁଛେ। ନନି ଲୋ, ସେ ଆମର ଆରାଧ୍ୟାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କୁମାର, ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ହଉ ବୋଲେ ଆନନ୍ଦ କୁମାର, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲେ ଆନନ୍ଦ କୁମାର, ସେଇ ଶିଶୁର କଣ୍ଠରେ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ପ୍ରଦାନ କରନ୍ତୁ ବୋଲେ ଆନନ୍ଦ କୁମାର। ଆହୁରି ବାରି ନନି ଲୋ, ଏ ନନି, ଆର୍ ଗୁଟେ କଥା, ଇ ଗୋପପୁରର ପିଲାମାନେ ଜୁଗିଥିସନ୍ ସବୁଠାନେ ମାମୁଁ ଗୋ। ହେସନ୍ ଗୋ ବଡ଼ା ଲୋଭାର, ମୋର୍ ପିଲା ରେ, ହେସନ୍ ଗୋ ବଡ଼ା ଲୋଭାର। ଆର୍ କହେ ଦିଲୀପ କୁମାର ଝାରମୁଡ଼ାରେ ତାକର୍ ଘର ପିଲା ରେ। ଲାଗୁଅଛେ ବଡ଼ା ଡର, ମୋର୍ ମାମୁଁ ଗୋ, ନେଇ ଛାଡ଼ କୋଡ଼େ ଦୂର। କଥା ମାନି ଯଦି ଛାଡ଼ି ଯିବ ମାମୁଁ, କଥା ମାନି ଯଦି ଛାଡ଼ି ଯିବ ମାମୁଁ, ଦଗି ବଗି କରି ଗୋ ପେଟେ ଖୁଆମୁ। ହଏ ଗୋ, ହଏ ଗୋ, ମଠୁରୀ ଗା ମାମୁଁ। ନେଇ ଛାଡ଼, ଆମେ ଘରକେ ଯିମୁ। ହଏ ଗୋ, ହଏ ଗୋ, ମଠୁରୀ ଗା ମାମୁଁ। ନେଇ ଛାଡ଼, ଆମେ ଘରକେ ଯିମୁ। ହେ ମାମୁଁ ଗୋ, ଯା ହେଲା ହେଲାନ, ଆର୍ ଆମେ ଯାଉଛୁ ଯିମୁ ନ ଗୋ ପିଲା, ମୋର୍ ଦାଦା ଆସି ହେବେ ନ ଗୋ ମାମୁଁ। ହଁ, ହଁ, ଠିକ୍ ଅଛେ। ହଏ, କାଁରେ ମନକେ ଉନା କରସ, ହେନ୍ତା ହେସି ସ୍ୱାମୀ ସ୍ତ୍ରୀ ବିଷୟରେ। ଝଗଡ଼ା ଟିକେ ହେସି। ହଏ, ହଏ, ଆଜ୍ ନା ସିନା ନେଇ ଛାଡ଼ ଯିମୁ। ହଏ, ସତେ କନା ଗୋ ମାମୁଁ। ହେନ୍ତା ଟିକେ ଟିକେ କଥାକେ ନେଇକି ରୁଷନ୍ କାଁ ଗୋ? ହଏ, ଯେନ୍ତା କରି ହେଲେ କେଜି ତ ଟିକେ ଦେବ ଉଧାର ହେଲେ ମାଗବା। ନନି ଲୋ, କାଁ ବୋଇଲେ ଲୋ ବନି? ନାଇଁ ବୋଲୁଛନ୍ କା, ଆମେ ଯିମା ନ, ମୋର୍ ଦାଦା ଆସି ହେଲେନ। ନାଇଁ ବୋଲୁଛନ୍, ସତେ କେଁ? ସେ ଯାହା ହେଲାନ ହେଲାନ, ଯାଉନ ଯିମା ନା ଲୋ ନନି। ଆଁ? ଜାନଲି ନ ମୁଇଁ, ହେତିର୍ ଲାଗି ଇଟା ଗୁଟେ ଗଲା। ଇଟା ହେତିର୍ଟା ଗଲା। ନନି ଲୋ, ଆର୍ ଚାଲ୍ ଚାଲ୍ ଯିମା ନ ନନି। ହେ ଗଲେ ଯମୁନାକେ ଯିମା ପାନି ଲୋ, ଆର୍ ଚାଲ୍ ଚାଲ୍ ଯିମା ନ ନନି। ମା ଗୋ, ମୁଇଁ ପାନି ବୋଲେ ବୁହି ନାଇଁ ପାରେ ଭାଇ। କାଇଁ ହେଲା ଯେ ଲୋ ନନି? ମୋର୍ ଅଣ୍ଟା ଦରଜ ହଉଛି ଲୋ। କେନ୍ କାଁ ହେଲ ଯେ ଅଣ୍ଟା ତୁମର ଦରଜ ହଉଛେ? କାଲକା ମୁଇଁ ଯମୁନାକେ ପାନି ନେଇ ଯାଇଥିଲି, ଆର୍ ମୋର୍ ପା ଫିସିଲି ଗଲା। ହଏ। କେତେ ଯା? ସଟି ପଡ଼ିଲ ବହୁ। ଅପରେସନ ହେଇଛେ। ଯେ କେତେଟା ଷ୍ଟିଚ୍ ପଡ଼ିଛେ? 90-95ଟା ଖଣ୍ଡେ ପଡ଼ିଛେ। ହଁ, କେନ୍ତା କରି ବଞ୍ଚିଲୁ ଯେ ବଡ଼ କଥା। ହଁ। ଆଇଛ। ହଏ, ଆଇଛନ୍। ଆର୍ ଚାଲ୍ ଚାଲ୍ ଯିମା ନ ନନି। ଗଲେ ଯମୁନାକେ ଯିମା ପାନି ଲୋ, ଚାଲ୍ ଚାଲ୍ ଯିମା ନ ନନି। ଦୁଃଖେ ଥିଲା ବେଲେ ସବେ ଲୁକମାନେ।